ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଜ୍ୟୋତି ଆପଣମାନଙ୍କୁ ସ୍ୱାଗତ କରୁଛେଁ ଫିର୍ ଗୁଟେ ନୂଆ ଆଉ ଫ୍ରେଶ୍ ଫ୍ରେଶ୍ ବ୍ଲଗ୍‌କେ। କେନ୍ତା ଅଛନ୍ ଫ୍ରେଣ୍ଡସ୍? I Hope କି ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ, ଖୁସିନୁ ଥିବେ। ଆମେ ବି ଭଲ୍ ଅଛୁ, ଖୁସିନୁ ଅଛୁ। ଆଉ ବ୍ଲଗ୍‌ଟାକେ ନାଇଁ ବନେ ବୋଲି ଭାବୁଥିଲି, ବାକି ଇହାଚିନି ଫେର୍ ଗୁଟେ ଷ୍ଟାର୍ଟ କରିଦେସି ବୋଲି ଭାବଲି। ଆଉ ଆଜିକା କିନି ମତେ ଟିକେ ଭଲ୍ ନାଇଁ ଲାଗବାର୍, ତ ଭାବୁଥିଲି କି ଆଜିକା ବ୍ଲଗ୍ ନାଇଁ ବନେ ବୋଲିକରି, ବାକି ଫେର୍ ବନେଇ ପକାସି ଆପଣମାନଙ୍କର ଲାଗି ବୋଲି ଭାବଲି। କିନି ଶୋଇ ପଡ଼ଲାନ। ଆଉ ଆଜିକା କିନି ଦେଖୁନ୍ ଜଲ୍ଦି ଶୋଇ ପଡ଼ିଛେ, ଆଉ ଫେର୍ ଦୁଇପହର ସାରା ଶୋଇ ବି ନାଇଁ ସେ। ଆଉ ତ ଚାଲୁନ୍, ମା ବି ରାନ୍ଧି ବାଢ଼ି ସାରଲାନ, କାଣା ରାନ୍ଧିଛେ ମା ଯେ ମୁଇଁ ଆପଣମାନଙ୍କୁ ଦେଖାମି। ଦେଖୁନ୍, ବାବୁ ଶୋଇ ପଡ଼ିଛେ। ଦେଖୁନ୍, ମୁଗ୍ ଦାଏଲ୍ ଆଉ ଏଇଟା କିନି ମୁଗ୍ ଦାଏଲ୍ ରାନ୍ଧିଛେ ଆଜକା ମା। ଆଉ ଏଇଟା ଜହ୍ନି, କଡି, ଟମାଟର, ମାଖନ୍ ଦେଇକରି ଏଇଟା ଜହ୍ନି କରିଛେ। ଆଉ ଇନୁ ମୂଲା ଶାଗ୍, ଦେଖୁନ୍, ମୋର୍ ଫେଭରାଇଟ୍ ମୂଲା ଶାଗ୍। ତ ଭାତ୍, ଦାଏଲ୍, ଜହ୍ନି ଆଉ ଏଇଟା ମୂଲା ଶାଗ୍। ତ ଏତେ ଥିଲା ଆଜି ଆମର୍ ରନ୍ଧା ବଢ଼ାରେ। ଆଉ ବର୍ଷା ତ କିନି ହଉଛି, ଏଇଟା ତ ଲଘୁଚାପ ଅଛି, ତ ବର୍ଷା ତ ଛାଡ଼ବାର୍ ନାଁ ହିଁ ନାଇଁ ଧରବାର୍, ଘାଏ ଘାଏ ଛାଡ଼ି ଯାଉଛି ଆଉ ଫେର୍ ବର୍ଷା ଷ୍ଟାର୍ଟ ହେଇଯାଉଛି। ତ ଭଲ୍ ବି ଲାଗୁଛେ, ଥଣ୍ଡା ଥଣ୍ଡା ପାଗ୍ ଭଲ୍ ଲାଗୁଛେ। ଆଉ ଇହାଚିନି ବର୍ତ୍ତମାନ ବର୍ଷା ଟିକେ ନାଇଁ ହେବାର୍, ବାକି ମାନେ ମେଘ ମେଘ କରିଛି, ଫେର୍ ବର୍ଷା ହେବା। ଆଉ ଆପଣମାନଙ୍କୁ ମୁଇଁ ଆମର୍ ମୂଲା ଶାଗ୍ ଦେଖଉଛେଁ। ତ ଦେଖୁନ୍ କେନ୍ତା ମୂଲା ଶାଗ୍ ବି କେଡ଼େ କେଡ଼େ ହେଇଗଲାନ ଯେ। ଏଥରକ ତୁଲଲେ ବି ହେବାନ ବାଗିଲଟା, ଆଉ ଦିନେ ଦୁଇ ଦିନ ପରେ ତୁଲି ପକାମୁ। ତ ଫ୍ରେଣ୍ଡସ୍, ଆଉ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ବିଲକୁଲ ବି ଭିଡିଓକେ ସ୍କିପ୍ ନାଇଁ କରୁନ୍, ଫାଷ୍ଟନୁ ଲାଷ୍ଟ ତକର୍ ଦେଖୁନ୍। ଆଉ ଯେନ୍ତା ଭଲ୍ ପାଇବାର୍ ଦଉଛନ୍, ହେନ୍ତା ଭଲ୍ ପାଇବାର୍ ଦଉଥାଉନ୍। ଆଉ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଯେତେ ବି ହେବା ଆଜିର ବ୍ଲଗ୍‌ଟା ବନାମା। ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଆଉ ଏଇଟା ଇଭିନିଂ ଟାଇମ୍‌ରେ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ ମୁଇଁ। ଆଉ ମୁଇଁ କିନି ଖାଇ ପିଇ ଦେଲି ଆଉ ଶୋଇ ପଡ଼ଲି, ଆଉ କିଛି ବି ବ୍ଲଗ୍ ସୁଟ୍ କରି ନାଇଁ ପାରିଲି। ତ ଶୀଘ୍ର ଉଠଲି, ଟିକେ ଫ୍ରେଶ୍ ହେଇଗଲି। ଆଉ ଦେଖୁନ୍ କେଡ଼େ ବଡ଼ ମେଘ ଆସୁଛି ଯେ ଆପଣମାନଙ୍କୁ ମୁଇଁ ଦେଖଉଛେଁ। ଆଉ ବର୍ଷା ବି କିନି ଇହାଚିନି ଷ୍ଟାର୍ଟ ହେଇଗଲା ସାଙ୍ଗେ ସାଙ୍ଗ ପୁରା। ବହୁତ ଜୋର ବର୍ଷା। ଆଉ ଯେଡ଼େ ବଡ଼ ମେଘ କରିଥିଲା ଯେ କିନି ବର୍ଷା ହେବା ଏକା। ଦେଖୁନ୍ କେତେ ଜୋର ବର୍ଷା ହେଲାନ। ଆଉ ଏଇଟା କିନି ମା ଦେଖୁନ୍ ନଲି ଛାନୁଛେ ଆଉ ଗୁପଚୁପ୍। ଆଉ ନଲି କିନି ଏଇଟା ବାବୁ ଲାଗି ଟିକେ ଛାନି ଦଉଛେ, ମାନେ ସାଇ ବେଟାର ଲାଗି। ଆଉ ଏଇଟା କିନି ଗୁପଚୁପ୍ ବନଉଛେ ଆମର୍ ଲାଗି। ତ ସାଇ ବେଟାକେ ଯାଉଛେଁ, ଫେର୍ ମୁଇଁ ଦେଇଦେମି, ମାନେ ନଲି ଟିକେ ସେ ଖାଏବା। ଆଉ ମାମା ନଲି, ମାମା ନଲି ଏନ୍ତା କହୁଥିସି ଯେତେବେଲେ ବି ହେଲେ ନିକେ, ଯଦି ତାର୍ ସୋର୍ ପଡ଼ିଯିବା ନଲି ଉପରକେ, ତ ସେ କିନି ଖାଲି ନଲି ନଲି ହଉଥିବା। ତ ଦେଖୁନ୍, ଏଇଟା ମୁଇଁ ତାକେ ପ୍ଲେଟ୍‌ରେ ଦେଇଦେଲି କେତେଟା ନଲି, ଆଉ ସେ ବହୁତ ଖୁସ୍ ପୁରା ନଲି ଲାଗି। ତ ଦେଖୁନ୍ ସେ କେନ୍ତା କରି ଖାଉଛେ ଯେ। ଆଉ ଇନୁ କିନି ବାପା ତାକେ ରଡ଼ୁଥିସନ୍ କି ସାଇ ଆ, ଆଉ ଖାଏମା ଆମେ ଦୁଇ ଜଣ ମିଶିକରି। ତ ସେ କିନି ଇଟା ନାଇଁ ନାଇଁ କହୁଥିସି। ଆଉ ଏଇଟା ଫେର୍ ନିକେ ପଛେ ଦେଖୁନ୍ କେନ୍ତା ମୁଡ୍ ହଲଉଛେ, ନାଇଁ ନାଇଁ କହୁଛେ। ତ ଫେର୍ ଇଟା ତାର୍ ମାନେ ଫେର୍ ବାପା ନିକେ ଇଟା ଯାଉଛେ, ଦି ଅଜା ନାତିଆ ମିଶିକରି ଖାଏବେ। ଆଉ ଇଆଡ଼େ କିନି ମା ଗୁପଚୁପ୍ ବି ଛାନୁଛେ, ବେଲେ ଛାନି ଛାଡ଼ି ଦେଲାନ। ଦେଖୁନ୍ କେତେ ସାରା ଗୁପଚୁପ୍ ହେଇଗଲା ଯେ। ମା କହୁଥିଲା ଆଉ ଟିକେ ଛାନମି କେଁ ବୋଲି, ବାକି ହେଇଯିବା ଏତେ ବୋଇଲି। ତ ବହୁତ ସାରା ଗୁପଚୁପ୍ ହେଇଗଲା। ଏଇଟା ଖଟା ପେନ୍ ଆଉ କିନି ଆଲୁ ବି ବନେଇଦେଲୁନ। ଆଉ ଆଲୁଟା କିନି ଏତ୍କି ବି ତାର୍ ମାନେ ମସଲା ମିର୍ଚା ଦେଇକରି ନାଇଁ ବନଉ, ସାଧାକେ ଟିକେ ବନାସୁଁ, କାଏଁ ଯେ କି ବାବୁ ଖାଇବି ଦେସି ଟିକେ ଟିକେ, ତ ସେଥିଲାଗି। ତ ଇନୁ ଖାଇ ପକାଲୁ ଗୁପଚୁପ୍ ସମସ୍ତେ ମିଶିକରି। ତ ଫ୍ରେଣ୍ଡସ୍, ଗୁପଚୁପ୍ ଖିଆ ସରଲା ଆମର୍, ଆଉ ମିଶିକି ସମସ୍ତେ ଖାଇଲୁ, ଭଲ୍ ଲାଗଲା। ଆଉ ଏଇଟା କିନି ମୁଇଁ ଉପରକେ ଆସିଛେଁ, ବର୍ଷା ତ ବହୁତ ଜୋର ହେଲା, ଆଉ ବର୍ଷା ଫେର୍ ଛାଡ଼ି ଗଲାନ। ତ ଏନ୍ତା ତ ହଉଛେ, ବର୍ଷା ଘାଏ ଘାଏ ହେଇଯାଉଛେ, ଫେର୍ ଟିକେ ଖରା ଖରା କରିଦଉଛେ, ତ ଏନ୍ତା ହଉଛେ। ଆଉ ଏଇଟା କିନି ମୁଇଁ ଉପରେ ବୁଲୁଛେଁ, ଭଲ୍ ଲାଗୁଛେ ମତେ। ଆଉ ବାବୁ କିନି ବାପାର୍ ସାଙ୍ଗେ ବୁଲି ଯାଇଛେ ଆଜିନି, ଆଉ ମା ରନ୍ଧା ବଢ଼ା କରୁଛେ। ସୋ ଫ୍ରେଣ୍ଡସ୍, ଆଉ ଆଜିର ବ୍ଲଗ୍ଟା ମୁଇଁ ଇନୁ ଏଣ୍ଡ କରୁଛେଁ। ଆଶା କରୁଛେଁ କି ଆଜିର ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ହେଇଥିବା। ଯଦି ଭଲ୍ ହେଇଥିବା, ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ, ଯେନ୍ତି ଦ୍ୱାରା କି ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ବି ଆପଣମାନଙ୍କର ପାଖକେ ବି ଯିବା ଆଉ ତାକର ପାଖକେ ବି ଯାଇପାରବା। ସୋ ଫ୍ରେଣ୍ଡସ୍, ରହୁଛେଁ, ଟାଟା, ଲଭ୍ you all, take care. ଫିର୍ ମିଲମା ଗୁଟେ ନୂଆ ଆଉ ଫ୍ରେଶ୍ ଫ୍ରେଶ୍ ବ୍ଲଗ୍ ଥି।